ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ଆଉ ମୁଇଁ ସ୍ୱାଗତ କରୁଛେ ମୋର୍ ମଧୁମିତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ। ଆଉ ବହୁତ ଦିନ ପରେ ଫେର୍ ଗୁଟେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ମୁଇଁ ସୁଯୋଗ ପାଇଲି। ଆଉ ଇଟା ଯେନ୍ ବି ଭିଡ଼ିଓ ଆସ୍ବା, ଆପଣମାନେ ଜାନିଛନ୍, ସେଟା ଗାଁର ଆସ୍ବା, ଯେହେତୁ ଆମେ ଗାଁ ଯାଇଥିଲୁ, ପ୍ରାୟ 15 ଦିନ ରହିଲୁ, ମୋର୍ ପୁଅ ଝିଅ ଆଉ ମୁଇଁ, ଆଉ ଆସିଛୁଁ। ଆଉ ଇଟା ହଉଛେ ମୋର୍ ଭାଞ୍ଜି, ମୋର୍ ଦାଦାଙ୍କର ତାଙ୍କର 2 ନମ୍ବର ଝିଅ। ଆଉ ପଛଆଡ଼େ ମୋର୍ ଠିଆ ଉଠିଛେ ନା ମୋର୍ ଝିଅ, ସେଟା ତ ଆପଣମାନେ ଜାନିଛନ୍। ଆଉ ଆକ୍ଚୁଆଲି ଏଇ ଭିଡ଼ିଓଟା ଭଏସ୍ ଥିଲା, କିନ୍ତୁ କେନ୍ତା ଗୁଟେ ହେଲା ଯେ ତାର୍ ଭଏସ୍ ପୁରା ମ୍ୟୁଟ୍ ହେଇଯାଇଛେ, ନାଇଁ ହେଲା ବୋଲେ ବାଧ୍ୟ ହେଇକରି ମତେ ଫେର୍ ଭଏସ୍ ଦେବାର୍ ଲାଗି ପଡ଼ଲା। ଆଉ ତାର୍ ପରେ ଦେଖୁନ୍, ଇଟା ମୋର୍ ଭାଞ୍ଜି କହେଲା, "ନା ନା, ଟିକେ କରି ଭିଡ଼ିଓ କରିଦେମି ଯେ ତମେ ସର୍ଟ ଭିଡ଼ିଓ କରବ" ବଏଲା। ଆଉ ଜଷ୍ଟ ସେଟା ମୋର୍ ସର୍ଟ ଭିଡ଼ିଓ ମାନେ ଯେନ୍‌ମାନେ ଦେଖୁଛନ୍, ସେମାନେ ଦେଖିଥିବେ, ଇଟା ଅଲରେଡ଼ି ଆସି ସାରଲାନ। ଆଉ ଯେନ୍‌ମାନେ ନାଇଁ ଦେଖିବେ, ଦୟାକରି ଦେଖିବେ ସେ ଭିଡ଼ିଓ। ଆଉ ତାର୍ ପରେ ଏଇଟା ଦେଖୁନ୍, ଆମର୍ ରନ୍ଧା ବଢ଼ା ବି ରେଡ଼ି ହେଇଗଲା। ଆଉ ମୋର୍ ଭାଉଜ ସେଟା ରନ୍ଧା ବଢ଼ା ସବୁ କରିଥିଲେ। ଆଉ ମେନ୍ କରି ବିରିୟାନୀ ମୋର୍ ବଡ଼ ଭାଞ୍ଜି ବନେଇଥିଲା, ବହୁତ ଟେଷ୍ଟି ଥିଲା। ସେଥିଲାଗି ୱାନ୍ସ ଏଗେନ୍ thank you Jubli. ଆଉ ଏଇଟା ତାପରେ ମୋର୍ ଦାଦା ଟେବୁଲ୍ ନ ବସିଛେ, ସେଟା ମୋର୍ ବଡ଼ ଦାଦା ସେଟା। ଆଉ ତାପରେ ମୁଇଁ ହେଟା ନେଇ ଥୁଇ ଦଉଥିଲି। ଆରୁ ଟିକେ ଟିକେ ଭିଡ଼ିଓ ବି କରିଦେସି ଯେ ସବୁ ଦିସ୍ବା ବୋଲି ଭାବିକରି ଟିକେ ଟିକେ ଭିଡ଼ିଓ ବି କରିଦଉଥିଲି ଏଟା। ଆନିକରି ତାପରେ ଦେମି ହେନ। ଦେଖୁନ୍, ପାପଡ଼ ହେଇଥିଲା, ବିରିୟାନୀ ହେଇଥିଲା, ରାଇତା ହେଇଥିଲା, ସଲାଡ୍ ହେଇଥିଲା ସେଦିନ, ବହୁତ ଟେଷ୍ଟି ଥିଲା। ଆଉ ତାପରେ ସମସ୍ତେ ବସିକରି ବହୁତ ଏନ୍ଜୟ କଲୁ ଆମେ, ଖାନା ପିନା କଲୁ। ପୁରା 10:30, 11 ବାଜିଗଲା ପ୍ରାୟ ଖାନା ପିନା ସରୁନ୍ ସରୁନ୍। ଏଇଟା ତଲେ ବସିଛନ୍, ସେଟା ମୋର୍ ଦୁଇଟା ଭଞ୍ଜା, ଗୁଟେ ମୋର୍ ଦାଦାର ପୁଅ ଆଉ ଗୁଟେ ମୋର୍ ଦାଦାର ଆଉ ଗୁଟେ 2 ନମ୍ବର ପୁଅ, ଆଉ ଗୁଟେ ସେ ମୋର୍ ଯାହାର୍ ଘରକେ ଯାଇଥିଲୁ, ସେ ମୋର୍ ଦାଦାର ତାଙ୍କର୍ ବଡ଼ ପୁଅ, ଗୁଟେ ପୁଅ ଖାଲି। ଆଉ ଏଇଟା ମୋର୍ ଭାଉଜ, ସେଟା ମୋର୍ ଭାଞ୍ଜି, ଆଉ ଏଇଟା ମୋର୍ ହଜବେଣ୍ଡ ବି ନ ବସିଛନ୍ ଦେଖୁନ୍। ଆଉ ପ୍ରାର୍ଥନା ଆରମ୍ଭ ହେଲାନ, ପ୍ରାର୍ଥନା କରୁଛନ୍ ଏଟା, ମୁଇଁ ବଢ଼ା ବଢ଼ି କରୁଥିଲି। ତାପରେ ବସିକିରି ଆମେ ସମସ୍ତେ ଖାନା ପିନା କରିଦେମୁ। ବହୁତ ଭଲ୍ ଲାଗଲା ସେଦିନ, ଏନ୍ଜୟ କଲୁ ଆମେ। ଆଉ ତାପରେ ରାତି ଗରମ ତ ଲାଗୁଛେ, ଏସିରେ କେତେ ବସବେ, ସେଥିଲାଗି ବାହାରକେ ଟିକେ ଯାଇକି ଟିକେ ବସଲୁ। ବାହାରେ ବଢ଼ିଆ ପବନ ଦଉଥିଲା, ଖୁଲା ଖୁଲା। ସେନ ଫେର୍ ମୋର୍ ଭାଞ୍ଜି ଟିକେ ଭିଡ଼ିଓ କରି ଦଉଥିଲା ହେଟା। ବଢ଼ିଆ ଲାଗୁଥିଲା, ବାହାରେ ପୁରା ଥଣ୍ଡା ପବନ ଦଉଥିଲା। କେତେବେଲେ ତକ୍ ବାହାରେ ବସଲୁ, ପ୍ରାୟ 11, 11:30 ବଜେ ତକ୍ ବସଲୁ ବାହାରେ, କଥାବାର୍ତ୍ତା ହେଲୁ। ଆପଣମାନେ ତ ଜାଣିଥିବେ, ବହୁତ ଦିନ ପରେ ମିଶଲେ ଯେନ୍ତା ହେଲେ ବି ଯେନ୍ ଆଡ଼ୁ ହେଲେ ଗୁଟେ ଟପିକ୍ ଆସିଯିବା। ଆରୁ କଥାବାର୍ତ୍ତା ଆଉ ଫ୍ୟାମିଲି ମ୍ୟାଟର୍ ତ ଜାଣିଛନ୍। ଆରୁ କଥାବାର୍ତ୍ତା ହେଇ ହେଇ ପୁରା 12-1 ବାଜିଗଲା। କଥାବାର୍ତ୍ତା ଆମେ ହେଲୁ ସେନ, ବହୁତ ଭଲ୍ ଲାଗଲା ସେଦିନ। ଆଉ କ୍ଲାଇମେଟ୍ ବି ଭଲ୍ ଥିଲା। ମୋର୍ ଝିଅ ଇ ସାଇଡ଼୍‌ରେ ବସିଥିଲା ସେନ। ତାରପରେ ଘର୍ ଭିତରକେ ଯାଇକରି ତାପରେ ଶୁଇ ପଡ଼ଲୁନ ସମସ୍ତେ, ଯେହେତୁ ତାର୍ ଆର ଦିନ ଇଲେକ୍ସନ୍ ଡେ ଥିଲା। ଆଉ ଇଲେକ୍ସନ୍ ଦେବାର୍ ଲାଗି ଯେ ଯେନ୍ ଜାଗାକେ ଯିବାର୍ ଲାଗି ପଡ଼ଲା, ନିଜ ନିଜର୍ ଭୋଟ୍ ଆଇଡି ଯେନ୍ ଅଛେ ସେ ଜାଗାକେ ଯିବାର୍ ଲାଗି ପଡ଼ଲା। ଆଉ ଏଇଟା ଦେଖୁନ୍, ଆମେ ବି ଗଲୁ। ଆଉ ମୁଇଁ ଲାଇନ୍‌ରେ ଠିଆ ଉଠିଥିଲି। ଦେଖୁନ୍, ବହୁତ ବଡ଼ ଲମ୍ବା ଲାଇନ୍ ଥିଲା। ଆଉ ସେଦିନର୍ ଖରା ବୋଲେ ଖରା ଆଉ କହୁନ୍ ନାଇଁ, ବହୁତ ଖରା। ଆଉ ମୋର୍ ହଜବେଣ୍ଡକେ ଫେର୍ ସେଦିନ ରିଟର୍ନ ଆସବାର୍ ଥିଲା, ହେଲେ ବି ଯାଇଥିଲୁ। ହ୍ୟାଲୋ, ହାଇ, ନମସ୍କାର, welcome to my food court. खाना खाने के लिए। ଆମର୍ ଭାଞ୍ଜି ଟିକେ ହେଟା, "ନା ନା, ମୁଇଁ ଟିକେ ଭିଡ଼ିଓ କରମି" ବଏଲା, ଆଉ ସେଟା କରିଛେ ଟିକେ। ଆଉ ବହୁତ ମଜା ଲାଗଲା, ମଜା କଲୁ, ହସ୍ଲୁ ଯେ ହସ୍ଲୁ ଯେ କେତେ। ତାରପରେ ମୋର୍ ଭଉଣୀର ତାର୍ ଝିଅର ବାର୍ଥଡେ ଥିଲା, ରାତିକେ ତାପରେ ସେଲିବ୍ରେଟ୍ କରାହେଲା ଏଟା କେକ୍ କାଟି କରି। ତାପରେ ଏଟା ସେଲିବ୍ରେଟ୍ କଲୁ ଆମେ। ଆପଣ ତାପରେ ଦୁଆର୍‌କେ ଗଲେ ଏଇଟା ଆଉ ସମସ୍ତେ ପୁରା ତାପରେ କେନ୍ତା ସେତାକେ ମଖାବେ ଯେ ଟିକେ ଦେଖୁନ୍। ଆଉ ଆପଣମାନେ ଏନ୍ଜୟ କରୁନ୍। ସେତାକେ ପୁରା ମୁହେଁ ମଖେ ମୁଖା କରି ପୁରା ସବୁଆଡ଼େ ସେ କେକ୍ ପୁରା ସାରିଦେଲେ ତାର୍ ଉପରେ। ଏଇଟା ଦେଖୁନ୍ କେନ୍ତା କଲେ। ଏଇଟା ରାତିର୍ କିନ୍ତୁ 1:30 ହେଇଯାଇଥିଲାନ। 1:30 ରାତିର୍ ହେଇଯାଇଥିଲାନ, ହେଲେ ବି ରାତି ଏତ୍କି ବେଲେ ଏଇଟା ରଡ଼ା କିଲା ଆମର୍ ଘରେ ଚାଲୁଥିଲା ଏକା। ଆଉ ସେଦିନ ବହୁତ ମଜା ଲାଗଲା ସେଦିନ ରାତି। ତାପରେ ମୁଇଁ କେତେଟା ଫଟୋ ଦେଇ ଦେଇଛେ ଦେଖୁନ୍, ଆଉ ଆପଣମାନେ ଏନ୍ଜୟ କରୁନ୍ ସେ ଫଟୋମାନେ ଦେଖିକରି। ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓ, ଏଇ ଛୋଟେ ଭିଡ଼ିଓ ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗଲା, ତାହେଲେ ଲାଇକ୍ କରବେ, ସେୟାର କରବେ, ଆଉ ଆପଣମାନଙ୍କର ଫ୍ୟାମିଲି, ଫ୍ରେଣ୍ଡସ୍‌ମାନଙ୍କୁ ସେୟାର କରବେ। ଆଉ ଦୟାକରି ମୋର୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ଯଦି ସବସ୍କ୍ରାଇବ୍ କରବେ ବୋଲେ ତାପରେ ମତେ ଟିକେ ଆଉ ଟିକେ ଭଲ୍ ଭଲ୍ଟା ବନାବାର୍ ଲାଗି ଇଚ୍ଛା ଲାଗ୍ବା। ହଉ, ଏତ୍କିରେ ମୁଇଁ ରହୁଛେଁ। ନମସ୍କାର।